ଜୟ କୋଶଲ, ଜୟ ମା ସମଲେଶ୍ୱରୀ। ମୁଇଁ ସୁରେଶ ଆପଣମାନକୁ ସ୍ୱାଗତ କରୁଛେ ଆପଣ ୟୁଟ୍ୟୁବ୍ ଚ୍ୟାନେଲ୍ ଇ କୋଶଲ ଅଫିସିଆଲକେ। ଆଜି ଗୁଟେ ସୁନ୍ଦର କବିତା ଗୁଟେ ନେଇକରି ଆସିଛେ ଆପଣଙ୍କର ପାଖରେ, ଯେନ୍ଟା କି ଆମର କୋଶଲି ଭାଷାର କବିତା ଏ। କବିତାର ଶୀର୍ଷକ ହଉଛେ ଉଠ୍ ଉଠ୍ ମୋର୍ ଧରମ ଭାଇ। ତ ଲେଟ୍ ନି କରି କରି ଆମର ଆଗକେ ଯିମା, କବିତାକେ ଆଗକେ ନେମା, ଶୁନବ, ଆପଣଙ୍କ ଶୁନି ସାରିଲେ ଆପଣଙ୍କ ମତାମତ ସିଓର ଦେବେ ନିଶ୍ଚୟ ବି। ଉଠ୍ ଉଠ୍ ମୋର୍ ଧରମ ଭାଇ, ନାଇଁ ରହ ଆର୍ ପଡ଼ି, ତତୁ କର୍ ତୋର୍ କବାର୍ କାମ୍, ସମିଆ ଗଲା ଯେ ଚଢ଼ି। ଇଜ୍ଜତ, ମହତ୍, ମାନ, ସମ୍ମାନ, ଜୀବନ ଥିଲେ ଯାଇ ଜିପକା, ଭାବ୍ ପ୍ରେମ୍ ସାଙ୍ଗେ ଲୟ ଧରିଥିବୁ, ପାଇଛୁ ଜୀବନର ମଉକା। ଲକ୍ଷେ ତାରା ଉଦି ଜନ୍ ସାଙ୍ଗେରେ, ଲକ୍ଷେ ତାରା ଉଦି ଜନ୍ ସାଙ୍ଗେରେ, ନାଇଁ ହେଇପାରଁ ଯୁଝି, ମେହନତ କଲେ ସୁଫଲ ପାଇବୁ, ତୁଇ ଭି ପାରବୁ ବୁଝି, ତୁଇ ଭି ପାରବୁ ବୁଝି। କରମ୍ କଲେ ଦୈବ ସାହା ହେ, କରମ୍ କଲେ ଦୈବ ସାହା ହେ, ଶୁଇଲା ପୋକେ ହାୟ, ଧରମ୍ ବୁଝି କରମ୍ କଲେ ତୋର୍ ହେବା ଜୟ ଜୟ, ତୋର୍ ହେବା ଜୟ ଜୟ। ଧନ୍ୟବାଦ।